ଜୁହାର, ଜୟ ମା ସମଲେଇ, ଫେର୍ ଗୁଟେ ନୂଆ ଭିଡିଓ ସ୍ୱାଗତ। ଏଇ ହଉଛେ ନୂଆଖାଇ, ହେଥିର୍ ଲାଗି ଏଜ୍ ସକାଲୁ ସକାଲୁ ଆମର୍ ଘରେ ପିଠା ମଣ୍ଡା ଛାନବାଟା ଷ୍ଟାର୍ଟ ହେଇଗଲାନ। ଆର୍ ମୋର୍ ଦାଦାକେ ଆଲୁ ମିଶବାର କାମଟେ ଦେଇ ନେସନ୍। ତାରପରେ ଏଥିରେ ଛନାପନା ସରି ଯାଇସି, ଆମେ ଖାଇବାଟା ଷ୍ଟାର୍ଟ କରିନେସୁଁ। ତାରପରେ ଏଥିରେ ନୂଆ ଖାଇବାର ଟାଇମ୍ ହେସି, ସବ୍ ଗୁଟେ ଠାନେ ଆସିକରି ବସି ନେସୁଁ। ଆର୍ ତାରପରେ ମୋର୍ ଦାଦା ନୂଆ ଦେବାଟା ଷ୍ଟାର୍ଟ କରିନେସନ୍। ତାରପରେ ମତେ ଦେସନ୍ ବେଲେ ମୁଇଁ ଖାଇ ନେସି, ଆର୍ ତାରପରେ ହେସି ଆମର୍ ନୂଆଖାଇ ଜୁହାର। ଆର୍ ଖାଇବାର୍ ଟାଇମ୍ ହେଇସିନ ଆର୍ ଦହି ବୁନ୍ଦି ରେଡି ନାଇଁ ହେଇତେ ବେଲେ ସେଥିର୍ ଲାଗି ପାଗିକରି ସବ୍ ଦହି ବୁନ୍ଦିକେ ରେଡି କରିନେସନ୍। ତାରପରେ ସବ୍ ଏକାସାରି ଖାଇସାରଲା ପରେ ସଙ୍କିର ଲାଗି ପାନ୍ ଗୁଟେ ଗୁଟେ ଅନା ହେସି ବେଲେ ମୁଇଁ ମୋର୍ ପାନ୍ ଧରସି ଆର୍ ସାଙ୍ଗମାନଙ୍କର ସାଙ୍ଗେ ବାହାରି ଯାଇସି ବୁଲି। ପହେଲାରୁ ଗାଡ଼ିନ ତେଲ୍ ଟିକେ ଭରି ନେସୁଁ ଆର୍ ଆମେ ପଲେଇ ଆଏସୁଁ କ୍ରସର୍ ନିକେ। ହେଲେ ଇନ ଏତେଟେ ଗାଡ଼ି ଥିସି ଯେ ସାଙ୍ଗମାନେ ତ ଫଟୋ ହେବାର୍ ଲାଗି ଟ୍ରାକ୍ଟର ନୁ ମୂଲ୍ କରିକିରି ବାକି ସବୁ ଗାଡ଼ି ଏକ ଫଟୋ, ଫଟୋ, ଫଟୋ ହେଇ ବସନ୍। କ୍ରସର୍ ନୁ ବାହାରିକିରି ଆମେ ପଲେଇ ଆଏସୁଁ ବରଗଡ଼ ଆଡ଼କେ। ବରଗଡ଼ ନି ଆଏଲା ପରେ ବରଗଡ଼ର କାଲି ମନ୍ଦିର୍ ପହେଲାରୁ ପହେଲେ ଢୁକସୁଁ ଆର୍ କାଲି ମାର୍ ଦର୍ଶନ କରିକିରି ଇନ ବି ଫଟୋ ଫୁଟା ହେଇକିରି ଫେର୍ ପଲେଇ ଆଏସୁଁ ଆମେ ସ୍ମାର୍ଟ ପାର୍କ ଆଡ଼କେ। ତାରପରେ ଭିତରକେ ଢୁକସୁଁ, ଏନ୍ତା ଗଣେଶ ମହାପ୍ରଭୁ ସାଙ୍ଗେ ଶିବ ପାର୍ବତୀର ଦର୍ଶନ କରି ଆମେ ପଲେଇ ଆଏସୁଁ ଭିତର ଆଡ଼କେ। ଆର୍ ଇନ ଛୁଆମାନଙ୍କର ଇ ହିସାବର ଖେଲବାର୍ ଜିନିଷ୍ ମାନେ ଥିସି ଯେ ସାଙ୍ଗମାନେ ଉତ୍ପାତ ହେବାଟା ଷ୍ଟାର୍ଟ କରିନେସନ୍। ତାରପରେ ଗଲା ବେଲେ ଲାଷ୍ଟ ଆଡ଼କେ ଫଟୋ ଫୁଟା ହେଇକିରି ପାର୍କ ନୁ ବାହାରିକିରି ମୁଇଁ ପଲେଇ ଆଏସି ଘରକେ। ଫିର୍ ନେକ୍ସଟ ଭିଡିଓ ନୁ। ଜୟ ଜଗନ୍ନାଥ।